ନମସ୍କାର, ବେଟି ଖାଇର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଗୁଟେ ରେସିପି କର୍ମି କୁନ୍ଦ୍ରୁର। ସେଟା ବହୁତ କମ୍ ତେଲରେ ହେଇଯିବା, ମାତ୍ର ଚାମଚେ ତେଲରେ ହେଇଯିବା ଏଇଟା। କୁନ୍ଦ୍ରୁକେ ମୁଇଁ ଏଇଟା ଗୁଟେକେ ଛଅ ଖଣ୍ଡ କରି ଲମ୍ବା ଲମ୍ବା କରି କାଟିଛେଁ, ଆଲୁ ଗୁଟେ କାଟିଛେଁ ଏନ୍ତା ଲମ୍ବା ଲମ୍ବା କରିକିରି, କଡ୍ଡି ଟିକେ ନେଇଛେଁ, ଦୁଇଟା ପାତଲଘଣ୍ଟା ନେଇଛେଁ, ସୁର୍ଷୋ 3 ଚାମଚ, ଲେସୁନ୍ 10 କୋଲ୍, କଞ୍ଚା ମିର୍ଚା ଚାରିଟା ନେଇଛେଁ। ଆପଣମାନଙ୍କର ମୋର ଅନୁରୋଧ ଆଏ କି ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ, ଲାଇକ୍ କରିଦେବେ, ଆଉ ଭଲ୍ ଲାଗ୍ବା ବୋଲେ ସାଙ୍ଗସାଥିମାନଙ୍କୁ ସେୟାର ବି କରିବେ। ତାପରେ ଯାଉନ୍ କଡ଼େଇଟେ ବସାମା। ପହିଲା ଏଇଟା ମୁଇଁ ଗ୍ୟାସ୍ ଅନ୍ କରିକିରି ଗୁଟେ ଜାଗାଟେ ନେଇଛେଁ, ଏଇଟା କୁନ୍ଦ୍ରୁକେ ସିଝାମି ମୁଇଁ। ଏଇଟା କପେ ପାଏନ୍ ନେଇଛେଁ। ପାଣି ଫୁଟିଗଲାନ, ଏଇଟା କୁନ୍ଦ୍ରୁକେ ମୁଇଁ ଏଇଟା ସବୁ ଲଗେଇ ଦଉଛେଁ। ତାପରେ ଆଲୁକେ ବି ଲଗେଇ ନଉଛେଁ। ଅଧା ଚାମଚ ହଲ୍ଦି। ଆର୍ ନୁନ୍ ଯେତ୍କି ଲାଗ୍ବା କୁନ୍ଦ୍ରୁରେ ମୁଇଁ ଦେଇ ନଉଛେଁ। ତାପରେ ଏଇଟାକେ ଟିକେ ଗୁଲେଇ ଗୁଲାଇ ଏନ୍ତା ଘାଣ୍ଟି ନେଇକରି ଏଟାକେ ଆମେ 5 ମିନିଟ୍ ସିଝବାକେ ଦେମା। ଢାପି ନେମା। ଏବେ ଏଇଟା 5 ମିନିଟ୍ ହେଇଗଲା, ସିଝଲା କି ନାଇଁ ଟିକେ ଚେକ୍ କରିଦେମା। ସିଝଲା ବୋଲି କେନ୍ତା ଜାନ୍ମା? ଏଇଟା ଗୁଟେ କଟା ଚାମଚ ଧରିଛେଁ। ଏଇଟା ସିଝିଗଲାନ। ଏବେ ଗୁଟେ କଡ଼େଇ ବସାମା। କଡ଼େଇ ଗରମ ହେଲାନ, ଏଥି ଚାମଚେ ତେଲ୍ ପକାମା। ଏଟା ମୁଇଁ ରିଫାଇନ୍ ତେଲ୍ ନେଇଛେଁ, ଆପଣ ଚାହିଁଲେ ସୁର୍ଷୋ ତେଲ୍ ବି ପକାବେ। ଟିକେ ସୁର୍ଷୋ। କାଶ୍ମୀରୀ ରେଡ୍ ଚିଲି ପାଉଡର ଟିକେ ନେଇଛେଁ, କଲର୍ ଆସବାର୍ ଲାଗି। ତାପରେ ସେ ସୁର୍ଷୋ ଲେସୁନ୍ ଯେନ୍ଟା ବାଟିକରି ଏଇଟା ରଖିଛେଁ ଗ୍ରାଇଣ୍ଡିଙ୍ଗ କରିକରି। ଟିକେ ହଲ୍ଦି ପକାମା, ଟିକେ ଦେମା, ଆହୁରି ଯେହେତୁ ସିଝାଲା ବେଲେ ଦେଇଛେଁ। ମଝି ମଝି ଟିକେ ଟିକେ ଏନ୍ତା ଘାଣ୍ଟି ନଉଥିମା ଏଇଟା। ଏଟାକେ ବେଶୀ ଭାଜବାର୍ ନାଇଁନ। ଟିକେ ଏତ୍କି ଭାଜମା ଏଇଟା ଆମେ। ତାପରେ ପାତଲଘଣ୍ଟାକେ ଦେଇଦେମା। କଡ୍ଡିକେ ଦେଇଦେମା। ଏଥି ନୁନ୍ ଯେତ୍କି ଲାଗ୍ବା ହେତ୍କି ଦେଇଦେମା। ତାପରେ ଆମେ ଏଇଟା କଲେ ଢାପି ନେମା, ଦେଖୁନ୍ କେନ୍ତା ହେଇଛେ ଯେ। ପାତଲଘଣ୍ଟା ମାନେ ବି ସବୁ ବିଲି ଗଲାନ ଏଇଟା। ଏଇଟା ଟିକେ ଟିକେ ଏନ୍ତା କେଞ୍ଚି କୁଞ୍ଚା ଦେଇକିରି ରଖିନେମା। ତାପରେ ଯେନ୍ ସିଝେଇକି ରଖିଥିଲା କୁନ୍ଦ୍ରୁ ଆଲୁଟା, ଏଇଟା ପକେଇନେମା। ଆଲୁଟା ଅପସନ୍ ଏ, ଆପଣମାନେ ଚାହିଁଲେ ଦେବେ, ନାଇଁଲେ ନାଇଁ ଦେଲେ ବି ଚଲବା ଏଇଟା। ତାପରେ ଫେର୍ ଟିକେ ଢାପି ହେଇଗଲା, ଫୁଟି ଫୁଟା ଟିକେ ହେଇଗଲା ଏଇଟା। ଏଇଟା ବହୁତ କମ୍ ତେଲରେ ହଉଛେ, 1 ଚାମଚ ତେଲରେ ଏଇଟା। ଆପଣମାନେ କରିକିରି ଖାଇ ଦେଖୁନ୍, ନିଶ୍ଚୟ ଭଲ୍ ଲାଗ୍ବା ଏଇଟା। ଆଉ ଭଲ୍ ଲାଗ୍ବା ଯଦି ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।